Hello guys, welcome to my mini vlog. ଜୟ ଜୁହାର, ଜୟ ମା ସମଲେଇ। ଏଜ୍ ବି ବାକି ଦିନରେ ଏନ୍ତି ବର୍ଷା ଟିକେ ଟିକେ ହଉଥିଲା। ମୌସମକେ ଦେଖିକରି ଆମ୍ମା ମାନେ ଆମର୍ ସାନ୍ଟା ଇଟା ମିଟିଂ କରୁଥିଲେ। ଫିର୍ ମୁଇଁ ବାହାରି ପଡ଼୍ସି ଆମର୍ ସୁପର ଏକ୍ସେଲ ନେ ଖେତ୍ କେ। ଇଟା ଆମର୍ ଗାଁ ରାସ୍ତା NH -16। जल्दी वहाँ से हटो। ଏନ୍ତି ବେଲାକର୍ ହଲ୍ ବୁଲ୍ ମାନେ ମକେ ଠକି ବସୁଛନ୍। ଟାଇମ୍ ହେଇଯାଇଥିଲା ନା ବୋଲିକରି ମୁଇଁ ସାଇକଲ୍ କେ 49 ସ୍ପିଡ୍ ନେ କୁଦଉଛେଁ। मैं क्या करूँ, फिर जॉब छोड़ दूँ? କାଏଁ ଯେ କି ଧାନ୍ ବୁନି କରି ପହ୍ଲା କର୍ମୁ, ପହ୍ଲା ଜଲ୍ଦି ହେଲେ ତ ରୁପମୁ। ଫାଇନାଲି ମୁଇଁ ଡୁଲି ପାଖ୍କେ ପହଞ୍ଚି ଯାଏସିଁ, ଦେଖ୍ସିଁ ଯେ 70% କାମ୍ ସରେଇ ଦେଇଥିସନ୍ ନା। ଫିର୍ କାମ୍ ନେ ଟିକେ ଲାଗି ପଡ଼୍ସିଁ। ଝୁଟା ଝୁଟା ମାନକେ ଟିକେ ଫିକ୍ସିଁ ବେନି ଯେ ତା ଏଲିୟନ୍ ମାନେ ଦେଖବାକେ ମିଲଲା। ତୁଇ ଦେଖିଛ କେଁ ଏନ୍ତିଟା? କେନ୍ତା ଡିଉଁ ଡିଉଁ କରୁଛେ ଯେ। ଦେଖିଛ ବେଲେ କମେଣ୍ଟ କରବ, ନି ଦେଖବାର୍ ବେଲେ ବି କରବ। ଇଟାକେ ତମର୍ ଆଡ଼େ କେଁ ବୋଲସ? ଆମର୍ ଆଡ଼େ କଲା ଡେଣୁ ବୋଲସୁଁ। ବାକିଟା ମାନେ କେଛୁଆ ବୋଲଥିବ, କେଛୁଆ ନି ସେ କଲା ଡେଣୁ ହେ। ଆମର୍ କପର୍ ନି ଥିର୍ ବୋଲି ଲୋକଟା ଗୁଟେ ଆନିକରି ଭିରଉଛୁଁ। ତମେ କେବେ କପର୍ ଦେଖିଥିଲ କେଁ? ଦେଖ ବୋଲେ ନି ଭାବ, ସବ୍ ଦେଖିଛ ନା ହୋ, ଖାଲି ମଜାକ୍ ଟିକେ ଟିକେ ହେସି ନା। ଏବେ କପର୍ ଜୋରୁଛୁଁ, କପର୍ ଜୋରି କରି ଉପରେ କପର୍ ମାରମୁ, କପର୍ ମାରି ସାରଲେ ଗା ଭଲ୍ ହେସି। କେବେ କପର୍ ମାରଲା ବେଲେ ଏନ୍ତି ବୋଗି କରି ଯିବାରଟା କେନ୍ତା ମଜା ଯେ, କେବେ ବୋଗିଛ କେଁ? ଯେନ୍ ମାନେ ନି ଦେଖବାର୍ ବେଲେ ଦେଖିଥା। ଧାନ୍ ଟିକେ ଅଗଲି ଗଲା ବୋଲିକରି ଆର୍ ସାଇଡ୍ ନେ ଆର୍ ଟିକେ ମାରି ଦଉଛୁ। ଆର୍ ଡୁଲି ନେ ବୁଲୁଥିଲା ବେଲେ ଆର୍ ଗୁଟେ ସାଙ୍ଗେ ଭେଟ୍ ପଡଲି। ଦେଖ, ମକଡ଼ା ବିଚରା ଶୁଇ ଦିଛେ, ଶୁଇଲା ଲୋକକେ ଉଠାଲି। 8 ବାଜଲା, ଉଠ, ଉଠ, ଉଠ। ଉଠବାର୍ ନାଇଁ ଦେଖୁଛ ତ। ରେଲ ଗାଡ଼ି ଛୁକୁ ଛୁକୁ ବୋଲୁଛେ। ଦେଖିଛ କେଁ ଇଟା? କେଁ କିରା? ଦେଖିଛ ବେଲେ କହେବ। ଇଟା ଆମେ ଧାନ୍ ବୁନି ସାରନୁ, ଧାନ୍ ବେଲେ ଇଟା ପହ୍ଲା ହେବା, ପହ୍ଲା ବୁନିଛୁଁ, ପହ୍ଲା ହେଲା ବେଲେ ଘିଚିକରି ଆର୍ ଗୁଟେ ଡୁଲି ନେ ରୁପମୁ। ଏଜିଟା ସରଲା, ଫେର୍ ମୁଇଁ ପଲେଇ ଆସ୍ଲେ ଇଟା ଆମର୍ ଏକ୍ସେଲ 100 ପାଖ୍କେ। ତିନ୍ଟା ଅଛେ, ମୋର୍ଟା ଲାଷ୍ଟ ଆଡ଼େ ଅଛେ। ଏବେ ମୁଇଁ ବାହାରବି ଘର୍କେ। ମୌସମ୍ ବିଗିଡ଼ି ଗଲା ନା, ଇନ୍ଦ୍ର ଭାଗ ନା ବୋଲୁଛେ ଘର୍ ଘର୍କେ। ମୁଇଁ ଫେର୍ ଇଟା ଘର୍କେ ବାହାରି ପଡଲି। ତମର୍ ଆଡ଼େ ଧାନ୍ ରୁପା କରବ କି ଧାନ୍ ବୁନା କରବ ଯେ ଟିକେ କହେବ। ଜୟ ଜଗନ୍ନାଥ।